ନମସ୍କାର, ମୋର ନାଁ ହେଉଛି ପ୍ରମୋଦ ସାହୁ। ଆଜି ଆଜି ଆମର ହେଉଛି ଫାର୍ଷ୍ଟ ଡେ, ଯେନକି ଆମେ ଗାଈ ଖୋଜବାକେ ଯାଉଛୁଁ। ଆଉ ମୁଇଁ ତଲେ କଣ୍ଟାକ୍ଟ ନମ୍ବର ଦେଇଛେଁ, ମୋତେ କଣ୍ଟାକ୍ଟ କରିପାରବ। ଆକ୍ଚୁଆଲି କାଣା କି ଆମର୍ ଫାର୍ମରେ ବି ଗାଈ ଦରକାର ଅଛେ। ଆଉ ହେନ୍ତା ଦେଖୁଛୁଁ, ଯଦି ଯେନ୍ ଗାଈ ପସନ୍ଦ ଲାଗଲା ଆମେ ରଖ୍ମୁ, ଯେନ୍ ଗାଈ ପସନ୍ଦ ନାଇଁ ଲାଗଲେ ମୁଇଁ ଅଲଗା ଲୋକ କଣ୍ଟାକ୍ଟ ଦେଇଦେବି। ମୋତେ କିଛି କାର୍ ବ୍ରୋକରେଜ୍ ଦରକାର ନାଇଁନ। ଆଉ ଚାଲୁନ୍, ଆଜି ଫାର୍ଷ୍ଟ ଡେ ହଉଛେ, ଗାଈ ଖୋଜ୍ମା। ଆଉ ଏବେ ମୁଁ ବାହାରିଗନି ଆମର୍ ଫାର୍ମରୁ। ଆମର୍ ଫାର୍ମର ରାସ୍ତା ତ ଦେଖିପାରୁଥିବ ଏଇଟା। ଫାର୍ମରୁ ବାହାରିନୁ ଆମର୍ ଏନ୍ ଏଚ୍ 216। ଆଡ୍ରେସ୍ ତ ଜାଣିଛନ୍ ନା ଆପଣ, ତୁର୍ଲା କମନ୍, କେସିଙ୍ଗା। ଚାଲୁନ୍, ଗାଈ ଖୋଜ୍ମା। ଇନୁ ଆମେ ଆକ୍ଚୁଆଲି ପଲମ ସାଇଡ଼୍ ବାହାରିନୁ। ଇଟା ଗୋଟେ ଫାର୍ଷ୍ଟ ଗାଈ ଦେଖୁନୁ ଆମ ବନ୍ଦପଡ଼ା ପାଖେ। ଇ ଗାଈ ହଉଛେ, ସେ କହିବାର ହିସାବେ ଚାରିଟା ଡେଲିଭରି ହେଲାନି ଛୁଆ, ଏବେ ରିସେଣ୍ଟଲି ଡେଲିଭରି କରାଯାଉଛି, ଆଉ 10-15 ଦିନ ଅଛି। ଆଉ ଇ ଗାଈ 8 ଲିଟରରୁ ଦେଶୀ କହୁଛନ୍, ଦାନା ଦାନି କିଛି ନାଇଁ ଦିଅତ। ଆଉ ତାକର ହିସାବେ ଇ ଗାଏ 8ରୁ ଏଭବ ଏକା ଦେବା କଥା, ବଟ୍ ଆମକେ ନାଇଁ ଲାଗ୍ବାର୍ ଆକ୍ଚୁଆଲି। ଆର୍ ମତେ ଲାଗୁଥିଲା କି ଇ ଗାଏ ହଉଛେ ପାଖାପାଖି ହେଇଯିବାନ 5-6 ବେଦ। ତାକର୍ ପାଖେ ଆଉ ଗୋଟେ ଛଡ଼ା ପଟେ ଅଛେ, ଯେନ୍ଟାକି ରିସେଣ୍ଟଲି ଭ୍ୟାକ୍ସିନ୍ କରିଛନ୍, ଆଉ ସେଟାକେ 5-6 ମାସ ଅଛେ। ଇତାର ପ୍ରାଇସ୍ ବି କହିଲେ 25,000। ଆଉ ଇତାର ଆଗର ଗାଏ ଯେନ୍ଟା କହିଲେ, ସେଟା ହଉଛି 35,000 ଟଙ୍କା କହୁଥିଲେ। ଇଟା ଭଲ୍ ଦିଶছে, ବଟ୍ 5 ମାସ 6 ମାସ ହେଇଥିବା କେନ୍ତା ଡାଉଟ୍। ସେ କାରଣରୁ ବାହାରି ଯିମା ଆମେ ବି ଆଗ୍କେ। ଏବେ ନେକ୍ସଟ କାଁ ଦେଖ୍ମା? ଏବେ ଇ ସିନେରୀ ଯେନ୍ଟା ଅଛି, ସିନେରୀକେ ଏନ୍ଜୟ କର। ଦେଖ କେନ୍ତା ଭ୍ୟୁ ଅଛି, କେନ୍ତା ମସ୍ତ। ଏନ୍ତା ଜାଗାମାନକେ ଭୋଜି କଲେ ଆହୁରି ବଢ଼ିଆ ଲାଗତା। ଚାଲୁନ୍ ଦେଖ୍ମା। ଏବେ ଯିମା ଆମେ ମୋର୍ ପଲମ ସାଇଡ଼୍। ପଲମ ସାଇଡ଼୍ରେ ଗୋଟେ ଦେଖ୍ମା ଗାଈ। ଦେଖୁନ୍, ବବା ଗୋଟେ ବସିଛନ୍ ଆଉ ଜଙ୍ଗଲ। ଚାଲୁନ୍। ଛୋଟ ରାସ୍ତା ମାନକେ ଗାଡ଼ି ଚଲାବାକୁ ବହୁତ ମଜା ଲାଗ୍ସି, because ଗାଡ଼ି ସ୍ପିଡ଼ ବି ଚଲେଇ ଆସେ, କିଏ ନି ଆସେ, ଆଉ ଭ୍ୟୁକେ ଯେନ୍ ଏନ୍ଜୟ, ବହୁତ ମଜା ଲାଗ୍ସି ତା ଭିତରେ ଭିତରେ ଗାଡ଼ି ଯିବାରଟା। ଦେଖୁନ୍, କେତେ ବଢ଼ିଆ ସିନେରୀ, କେତେ ବଢ଼ିଆ ଗଛ ମାନେ ଅଛେ, ବହୁତ ବଢ଼ିଆ ଲାଗ୍ବା। କେବେ ବି ଆସୁନ୍। ଆକ୍ଚୁଆଲି ତୁମର ପର୍ପଜ୍ ହଉଛେ ଗାଈ ବି ଖୋଜ, ଏନ୍ଜୟ ବି କର, ଆଉ ସିନେରୀକେ ବି ପୁରା ଭଲସେ ଦେଖ। ମତେ ଟ୍ରାଭେଲ୍ କରବା ବହୁତ ଭଲ ଲାଗ୍ସି। ତ ଏବେ ନେକ୍ସଟ ଯିମା ଆଉ ଗୋଟେ ଗାଏ। ଇ ଗାଏ ହଉଛେ ଏଇଟା 3 ନମ୍ବର ବେତ୍, ବଟ୍ ଇତାର ଭ୍ୟାକ୍ସିନ୍ କରିକରି I think 2ରୁ 3 ମାସ ହେଇଛେ। ସେ ଚାଷୀ ବି କନଫର୍ମ ନାଇଁ ନା। ଆଉ ସେ କହୁଛନ୍ କି 10-12 ଲିଟର ମିନିମମ୍ ଦେସି ବୋଲିକରି। ଗୋଟେ ଗାଈ ଆମକେ ପସନ୍ଦ ନାଇଁ ଲାଗି, କାଁଜି କହିଲେ ମାତ୍ର 2-3 ମାସ ହେଇଛେ, କିଛି ଜାଣିନି ହୁଏ, ତ ସେଥିରେ ଆମେ ପସନ୍ଦ ନାଇଁ କରି। ସେ କହୁଥିଲେ 35,000 ଟଙ୍କା ବୋଲି, ତ ଆମେ ସେଇଟା ପସନ୍ଦ ନାଇଁ କରି ପଲେଇ ଆସିଲୁ। ଏବେ ନେକ୍ସଟ ଯିମା ଆମେ ଆକ୍ଚୁଆଲି ଇ ଏରିଆକେ ବୁଲମା। ଚାଲୁନ୍, ଦେଖୁନ୍ ଗଛ ମାନେ। ଇ ସିନେରୀ ଏତେ ବଢ଼ିଆ ଅଛେ ଯେ ପୁରା ମାଇଣ୍ଡ ରିଲାକ୍ସ ହେଇଯିବା, ପୁରା ରିଲାକ୍ସ। କିଛି ବି ଆଉ ଷ୍ଟ୍ରେସ୍ ନାଇଁ ରହେନା ଇ ସିନେରୀ ଯେନ୍ତା ଦେଖିଲେ। ଦେଖୁନ୍, ପାହାଡ଼ ସବୁ ସାଇଡ଼୍ ଅଛେ, ଜଙ୍ଗଲ ଅଛେ। ଏବେ ଦେଖୁନ୍, ଏଇଟା ଗୋଟେ ଗାଏ ଦେଖୁନୁ ଆମେ। ଏଇଟା ପଲମ ଭିତରେ ଏକା। ପଲମ ଭିତରେ ଇ ଗାଏ କହୁଥିଲେ ପାଖାପାଖି ସେ 42,000 ଦେଇକିରି ଆନିଛେ କହୁଥିଲେ, ଆଉ ଏଇଟାକେ 8 ମାସ ହେଇଛେ, ବଟ୍ ଆମକେ ପସନ୍ଦ ନାଇଁ ଲାଗଲା। ଇ ଚାଷୀର ପାଖେ ବହୁତ ଗାଏ ଅଛନ୍, ସାତ ଆଠଟା ଗାଏ ଥିଲେ, ବଟ୍ ପସନ୍ଦ ନାଇଁ ଲାଗୁଥି, କାହିଁକି ବହୁତ ରେଟ୍ ବି କହୁଥିଲେ। ଇ ଗାଏକେ ଏବେ କହୁଥିଲେ 40,000 ଟଙ୍କା, ଆଉ 3 ନମ୍ବର ବେତ୍ କହୁଥିଲେ। ବଟ୍ 40,000 ଗାଏ ଆକ୍ଚୁଆଲି ନାଇଁ ସେ ସେ ତାକର ହିସାବେ 12 ଲିଟର ଦଉଛେ, ବଟ୍ ମୋର୍ ହିସାବେ 10ରୁ 11 ଲିଟର ଏକା। 10,000 ହିସାବେ କଲେ ବି 35,000ରୁ ବେଶୀ ବି ନୁହେଁ। ଆର୍ ହେନ୍ତା ବି ବହୁତ 4 ବି ଥିଲା ନା, ତ ବେଶୀ ରେଟ୍ ନାଇଁ ହୁଏ।